ଜୁହାର ସମସ୍ତଙ୍କୁ, ମୁଇଁ ଡକ୍ଟର ପୁନମ। ଆଉ ଆଜି ମୁଇଁ ଭିଡିଓଟା ମୋର୍ ନିଜର ଲାଙ୍ଗୁଏଜ ଥି ହିଁ ବନଉଛେଁ। ମୋର୍ ଗୁଟେ ଏକ୍ସପିରିଏନ୍ସଟେ ବି ଆପଣମାନଙ୍କର ସାଙ୍ଗେ ସେୟାର କରୁଛେଁ। ଆଉ ଏଥର ଯେତେବେଲେ ମୁଇଁ ଇଣ୍ଡିଆରୁ ଆମେରିକାକେ ଆସଲି, ତ ମୁଇଁ ଗୁଟେ ହୋମିଓପାଥିକ ମେଡିସିନଟେ ମାନେ ମୋର୍ ପକେଟ ଥି ହିଁ ରଖିକିରି ଆସଲି କି ମାନେ ବାଇଚାନ୍ସ ମୋର୍ ଛୁଆଟା ଛୋଟ ଅଛେ, ତ ଭାବଲି ବାଇଚାନ୍ସ ମାନେ ଭିତରେ ଥଣ୍ଡା ଥିବା ଆଉ ପୁରା ଏସି ଫେସି ଚାଲିସି, ଚିଲ୍ ଥିସି, ତ ଥଣ୍ଡା, ଛୋଟ ଛୁଆ ଥଣ୍ଡା ଥୁଣ୍ଡି ଧରିଦେଲେ ଦରକାର ହେଲେ ଦେବି କହିକି। ତ ସେ ତ ବଢ଼ିଆ ସେ ଆସଲା, ତାକେ ଠିକ୍ କିଛି ଅସୁବିଧା ନି ହେଇ। ବାକି ଇ ଥର ମୋର୍ ନର୍ମାଲି କେଭେ କାନ ନି ଦୁଖାଏ, ଇ ଥର ଫାର୍ଷ୍ଟ ଟାଇମ୍ ଲାଗି ମୋର୍ କାନ ବହୁତ ହିଁ ଜାଦା ପେନ୍ ହେଲା। ତ ଇ ଯେନ୍ ହୋମିଓପାଥିକ ମେଡିସିନଟା କହୁଛେଁ, ସେଟା ହଉଛେ ଏକୋନାଇଟ୍ 30। ସେଟା ମାନେ ଏକ୍ୟୁଟ୍ କେସ୍ରେ ବହୁତ ହି ଭଲ୍ କାମ କରସି। ତ ମୁଇଁ ଭାବିଥିଲି ଖାଇବି ନି ଖାଇବି କହିକି ନି ଖାଉଥି। ମୁଇଁ ନର୍ମାଲି ମାନେ କାନ ଦୁଖା ଲାଗି ଏକୋନାଇଟ୍ 30 କେଭେ ପ୍ରେସକ୍ରାଇବ୍ ନି କରିନି, ତାର ଦୁସରା ମେଡିସିନ ବି ଅଛେ। ତ ମୁଇଁ ଖାଲି ଧରିଥିଲି ଏକୋନାଇଟ୍ 30ଟା ଝିଅର୍ ଲାଗି। ତ ମୁଇଁ ଭାବଲି ସେନୁ ଖାଇକିରି ଦେଖସି, ଆଉ ସେଟା ଖାଇଲି, ଆଉ ବିଶ୍ୱାସ ନି କରିବେ, ସାଙ୍ଗେ ସାଙ୍ଗେ ଠିକ୍ ହେଇଗଲା। ତ ଇ ଏକୋନାଇଟ୍ 30ଟା ମୁଇଁ ୟୁଜ୍ କଲି ଆଉ ମତେ ବହୁତ ହି ବଢ଼ିଆ ରେଜଲ୍ଟ ଦେଲା। ମୋର୍ କାନ ଦୁଖା ସାଙ୍ଗେ ସାଙ୍ଗେ ଠିକ୍ ହେଇଗଲା ଆଉ ମୁଇଁ ମାନେ ପୁରା ବେଟର ଫିଲ୍ କଲି। ତ ମୁଇଁ ଭାବଲି କି ମୋର୍ ଏକ୍ସପିରିଏନ୍ସଟା ସେୟାର କରସି। ଯଦି ଆପଣମାନେ ବି ଫ୍ଲାଇଟ୍ ଥି ଗଲା ବେଲେ ଯଦି ଆପଣମାନଙ୍କର ବି କାନ ଏନ୍ତା ଦୁଖାସି, ତ ଆପଣମାନେ ବି ଏକୋନାଇଟ୍ 30 ନେଇପାରବେ। ବହୁତ ହି ବଢ଼ିଆ ରେଜଲ୍ଟ ଦେସି। ଆଉ ସାଙ୍ଗେ ସାଙ୍ଗ ମାନେ 2 ମିନିଟ୍ ଭିତରେ ଆପଣଙ୍କର କାନ ଦୁଖା ଠିକ୍ ହେଇଯିବା ଆଉ ଆପଣକେ ପୁରା ରିଲାକ୍ସ ଲାଗବା। ତ ଆପଣ ୟୁଜ୍ କରିକି ଦେଖୁନ୍, ଆଉ ଭିଡିଓରେ କେନ୍ତା ଲାଗଲା ଯେ କହେବେ। ଭଲ୍ ଲାଗଲେ ଲାଇକ୍, ସେୟାର ଆଉ ସବସ୍କ୍ରାଇବ୍ କରୁନ୍। Bye bye, thank you.